ହାଇ ଫ୍ରେଣ୍ଡ, ଜୟ ମା ସମଲେଇ। ଇଟା ମୁଇଁ ଆଜ୍ କାଣା ରାନ୍ଧୁଛେଁ ବତଉନ୍। ବହୁତ ହେଲ୍ଦି ଆଉ ବହୁତ ଟେଷ୍ଟି ଲାଗ୍ସି। ଆପଣମାନେ ବି ଘରେ ଟ୍ରାଏ କରୁନ୍। ସୁଜନା ଶାଗକେ ବଡ଼ି ଦେଇକି କରୁନ୍। ଇଟା ଶାଗ୍ ଟିକେ ଥିଲା କହିକି ମୁଇଁ ଏଥି ମାଖନ୍ ଆଉ ପିଆଜକେ ଭିରେଇ ଦେଇଛେଁ ଆଉ ଭଲସେ ଭାଜି ଦେବେ। ତେଲ୍ ଟିକେ ଜହ କରିଦେବ, ଟେଷ୍ଟି ଲାଗ୍ବା। ସ୍ୱାଦ ଅନୁସାରେ ନୁନ୍ ଦବ। ତାପରେ ଇ ବଡ଼ିକେ ମୁଇଁ ଭାଜିକିନା ରଖିଥିଲି। ଶାଗଟା ଟିକେ ଭାଜି ହେଇ ସାରିଲା ପରେ ବଡ଼ିକେ ଚୁନା କରିଦବ ଆଉ ଦେଇଦବ। ବହୁତ ଟେଷ୍ଟି ଲାଗ୍ବା। ତାପରେ କିଚେନ୍ ଟିକେ ସଫା କରିଦମା, ନାଇହେଲେ ଫେର୍ ହାଇଜେନିକ୍ ମେଣ୍ଟେନ୍ ନି ହେବାର୍ କହେବେ ନା ଆମର୍ ଘରର୍। ହେଥିର୍ ଲାଗି ସଫା କରିକି ଇଟା ଶାଗ୍ ହେଇଗଲା ରେଡି। ଆଜି ଟୁଡେ ଲଞ୍ଚ କମ୍ପ୍ଲିଟ୍। ଦେଖୁନ୍, ଇଟା ମୁଇଁ ଆଜ୍ ବଡ଼ି ଶାଗ୍ ରାନ୍ଧିଛେଁ, ତାପରେ ମଞ୍ଜା ତରକାରୀ, ଭାତ, ଡାଲମା, ଏତେ ସାରା ଆଇଟମ୍ ବନେଇଛେଁ। କେନ୍ତି ଲାଗୁଛେ ଆପଣ କମେଣ୍ଟ ନେ ବତଉନ୍। ଆଉ ଜନର୍ ମନ୍ ଖୁସି କରିକି ଟିକେ ଭଲ୍ ଭଲ୍ କହିଦେବେ, କାଁ ଯେ କାହାର ମନ୍‌ଟାକେ ଦୁଃଖ କରିକି ଯାଉଛନ୍। ହେଥିଲାଗି ଆପଣମାନେ ଟିକେ ଭିଡିଓ ଲାଇକ୍ ଆଉ ସବସ୍କ୍ରାଇବ କରୁନ୍। କେନ୍ତି ଲାଗୁଛେ ବତଉନ୍। ଚଲୋ ଖାଏମା। Bye bye friends.